ଶାଢ଼ୀଟା ବହୁତ ଟ୍ରେଣ୍ଡରେ ଅଛେ। ଦେଖୁନ୍, ନ୍ୟାଚୁରାଲ ଡାଏରେ ଆମର ନବକୋଠି ଡିଜାଇନ। ନବକୋଠି। ହଁ। ନବକୋଠିର ଦେଖୁନ୍, ନ୍ୟାଚୁରାଲ ଡାଏ କଲର। ଏଟା ତାର ମାନେ ନ୍ୟାଚୁରାଲି ବନା ହେସି, ତାର ମାନେ ଆର୍ଟିଫିସିଆଲ କଲର ୟୁଜ ନାଇଁ ହୁଏ। ଏଟା ଦେଖୁନ୍ ଆଁଚଲ। ଏଟା ମଞ୍ଜିଷ୍ଟାରୁ ତିଆରି ହେଇଛେ। ମଞ୍ଜିଷ୍ଟା। ମଞ୍ଜିଷ୍ଟା ଗୁଟେ ଗଛଟେ ଅଛେ, ତାର ଚେରରୁ ତିଆରି ହେଇଛେ। ସେଥିର୍ କଲରଟା ତାର ବନସି। ଆଉ ଗୁଟେ କାଣା କହୁଥିଲେ କି ଏଟା ଇଜି ୱାଶ ବି ହେଇପାରବା ପରେ ଏଇ ପାଟଟା? ଏଟା ଇଜି ୱାଶ ହେବା, କଲର ନାଇଁ ଯାଏ, ଫୁଲ ଗ୍ୟାରେଣ୍ଟି ଶାଢ଼ୀ ଅଛେ। ଷ୍ଟାଇଲର ସପ୍ତା। ପେପର ବର୍ଡର ଏଇଟା ବି? ହଁ, ଏଇଟା ବି ପେପର। ଦେଖୁନ୍, କେନ୍ତା କେନ୍ତା କଲେକ୍ସନ ଦେଖୁନ୍, ଯେନ୍ତା ମାର୍କେଟ କାହିଁ ନା ପାନ୍ ହେନ୍ତା କଲେକ୍ସନ। ଏଟା ଢୋଲ ଡିଜାଇନ ଅଛେ। ଆଁଚଲରେ ବି ସପ୍ତା। ଆଉ ବ୍ଲାଉଜରେ ବି ସପ୍ତା। ୱାର୍କ ଆଜିର ଏକ୍ସକ୍ଲୁସିଭ କଲେକ୍ସନ। ଢୋକରା ଶାଢ଼ୀ। ଶାଢ଼ୀର ନାଁ କାଁ ଶାଢ଼ୀ କହିଲେ? ଢୋକରା। ଢୋକରା ଶାଢ଼ୀ ଦେଖୁନ୍। ଏଟା ଦେଖୁନ୍, କେନ୍ତା ଲାଗୁଛେ କହୁନ୍ ସଭେ କମେଣ୍ଟରେ। ଫୁଲ ଟିସୁ। ଆଉ ଇ କଲର କମ୍ବିନେସନ ରହେ ବି ନାଇଁ। ଟିକେ ଦେଖିବେ। ବହୁତ ୟୁନିକ୍ ଲାଗ୍ସି। ପୁରା ସେ ସୁନା ଶାଢ଼ୀ ପିନ୍ଧଲା ଦେଖୁନ୍, ରୟାଲ କଲେକ୍ସନ ଦେଖୁନ୍, ରୟାଲ। Royal collection. ଦେଖମା ହିରୋଇନ ଶାଢ଼ୀ। ହିରୋଇନ ଶାଢ଼ୀ। ଦେଖୁନ୍, ଇଥିରର ମାନେ ବହୁତ ଚାହିଦା ଅଛେ। ଯେନ୍ତା କି ଆମେ କେନ୍ତା ଧଡ଼ି ଅଛେ ଦେଖୁନ୍। ପୁରା ଅଲଗ ଧଡ଼ି ପୁରା ଲାଗୁଛେ। ଏକ ଫୁଲିଆ ପାଟ କହେସନ୍। ଏଇଟା ଏକ ଫୁଲିଆ ପାଟ। ହଁ। ଆଉ ତାର ବ୍ଲାଉଜରେ ବି ବାନ୍ଧ ଅଛେ, ପୁରା ଡିଜାଇନର ପାଟ ଅଛେ। 11,700 ଟଙ୍କା। ମାତ୍ର। ଇ ଡିଜାଇନ ବି, ପେପର ଡିଜାଇନ ବି ବହୁତ ପସନ୍ଦ କରସନ୍। ଆଉ ଇଟା ବି ଦେଖୁନ୍, ମୁଇଁ ବି ଫାର୍ଷ୍ଟ ଟାଇମ୍ ଦେଖୁଛେଁ କଲେକ୍ସନଟା। ଏଟା ହଉଛେ ଆଁଚଲ। ଏଟା ବ୍ଲାଉଜ ବି ୱାର୍କ ଅଛେ। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ବର୍ତ୍ତମାନ ଫେରକେ ପହଞ୍ଚି ଗଲିନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍କେ। ଆଉ ତାଙ୍କର୍ ତ ଜାନିଥିବେ କେତେ ବଢ଼ିଆ ବଢ଼ିଆ ସମ୍ବଲପୁରୀ ଶାଢ଼ୀ, ପାଟ ଶାଢ଼ୀ ମାନେ ମିଲି ଆସି, ଆଉ ବହୁତ ହି ବଢ଼ିଆ ବଢ଼ିଆ କଲେକ୍ସନ ଦେଖବାର୍ ଲାଗି ମିଲସି। ଆଉ ଆଜିକା ଦେଖମା ପ୍ରପର ପୁରା ନୂଆଖାଇର ସ୍ପେଶାଲ କଲେକ୍ସନ, ଯେନ୍ କଲେକ୍ସନ ମାନେ ଆସିଛେ ଆପଣମାନେ ପୁରା ଦେଖୁନ୍, ସେଠି ପସନ୍ଦ କରିଦେବେ। ବହୁତ ହି ବଢ଼ିଆ ବଢ଼ିଆ କ୍ୱାଲିଟିର ଆସିଛେ। ତ କେନ୍ତା ଶାଢ଼ୀ ଅଛେ, କେନ୍ ପ୍ରାଇସରେ ମିଲୁଛେ, ଆଉ ସେଟା ଦେଖମା। ତ ଭିଡିଓକେ ବିନା କାଟିକରି ଆରମ୍ଭରୁ ଲାଷ୍ଟ ଯାଏ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାଙ୍କର ଦୁକାନକେ ଆସବେ ବେଲେ ପାଟର ଷ୍ଟକ୍ କିଛି ନି, ଦେଖୁନ୍ ସବୁ ଲକର ମାନକୁ ଜାଗା ବି ନାଇନ ରଖବାର୍ ଲାଗି। ଦେଖୁନ୍ ଇଆଡ଼େ ବି ଦେଖୁନ୍ ସବୁ ବେଗ୍ ମାନକୁ ସବୁ ରଖା ହେଇଛେ, ସିଆଡ଼େ ବି ଦେଖୁନ୍ ସବୁ ଷ୍ଟକ୍ ଅଛେ। ଆଜିର ଭିଡିଓରେ ଯେନ୍ଟା ଦେଖମା ଦେଖୁନ୍ ସବୁ ଷ୍ଟକ୍ ମାନେ ବାହାର କରି ରଖି ଦେଇଛନ୍। ତ ଯାଅ ତାଙ୍କନୁ ପହେଲମା। ତ ଦିକୁ ଫେରକା ସ୍ୱାଗତ। ସବକୁ ଜୁହାର, ଜୟ ମା ସମଲେଇ। ଜୟ ମା ସମଲେଇ। ରେମୁଣ୍ଡା ଭିଲେଜର ସବୁ ଦର୍ଶକ ମାନକୁ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ତରଫରୁ ବହୁତ ବହୁତ ସ୍ୱାଗତ। ଆଜି ଇଟା ଜଷ୍ଟ ନୂଆଖାଇର 2-3 ଦିନ ଆଗରୁ ହିଁ ଭିଡିଓଟା ଅପଲୋଡ ହେବା। ତ ସମସ୍ତଙ୍କୁ ଆଡଭାନ୍ସରୁ ନୂଆଖାଇ ଜୁହାର। ଜୁହାର। ଆଉ ଛୁଟିଆ କେତେଟା ମୁଇଁ ଜଷ୍ଟ ଗୁଟେ ଇନଫରମେସନ ଦେଇ ଦଉଛେଁ। ହଁ। ଯେତେ ବି ଅନଲାଇନ ଶାଢ଼ୀ ଆମନୁ ଯିବା, ସବୁଥିରେ ୱିଥ୍ GST bill ଆମେ ଏଥର ଦେବାର୍ ଲାଗି ଚେଷ୍ଟା କରମୁ। GST bill ସହିତ ସମସ୍ତଙ୍କୁ ଦିଆଯିବା। ଆଉ କାହାରିର୍ କିଛି ବି ମାନେ ସୁବିଧା ଅସୁବିଧା ହେଲା, ଯେନ୍ ମାନେ ଅନଲାଇନ ନଉଛନ୍, ଓପନିଂ ଭିଡିଓଟେ କରିକିରି ପଠାବେ ନିହାତି। ଓପନ ବକ୍ସ ଯେନ୍ଟା କଲା ବେଲେ, ଯେନ୍ ଓପନିଂ ଭିଡିଓଟେ କରିକିରି ପଠାବେ। କାଏଁକରି ଛୋଟ ଛୋଟ ଜିନିଷ ବି ଆମେ ଇନୁ ଇଆଡ଼କେ ଧ୍ୟାନ ଦେବାର୍ ଲାଗି ଚେଷ୍ଟା କରୁଛୁ। ତ ଯେନ୍ତା ସମ୍ବଲପୁରୀର କ୍ରେଜ୍ ବଢ଼ଲାନ, ଲୋକ୍ ଆପଣମାନେ ଆମକୁ ପସନ୍ଦ କରୁଛନ୍, ତ ସେଥିର୍ଲାଗି ଆମର ବି ଗୁଟେ ଦାୟିତ୍ୱ ବନୁଛେ ଯେ ଆପଣଙ୍କୁ ଆମେ ଭଲ୍ ଜିନିଷ ଦେବାର୍ ଲାଗି, ଭଲ୍ କ୍ୱାଲିଟିରେ ଦେବାର୍ ଲାଗି। ଯେନ୍ତା କଷ୍ଟମର କଷ୍ଟମର ସାଟିସ୍ଫାକ୍ସନ ଯେନ୍ତା ରହେବା। ହଁ, ହି ଏଟା ଆମର ମୋଟୋ ହେ। ତ ଫୁଲ୍ ଚେକ୍ କରିକି। ଫୁଲ୍ ଚେକ୍ କରିକି ଦିଆ ହଉଛେ। ତାରପରେ ବି କିଛି ଯଦି ସୁବିଧା ଅସୁବିଧା ହେଲା, ଓପନିଂ ଭିଡିଓ ଯଦି କରିଥିବେ ବେଲେ ତାର ସଲ୍ୟୁସନ୍ ଅଛେ। ଆଉ ଆମର ଦୁକାନଟା ହଉଛେ ସମ୍ବଲପୁରରେ ସେଣ୍ଟ ଜୋନ୍ ସ୍କୁଲ ଅଛେ। ସ୍କୁଲର ପୁରା ଠିକ୍ ଗେଟ୍ ସାମ୍ନା ରାସ୍ତାର ଅପୋଜିଟରେ ଆମର ବୋର୍ଡ ଲାଗିଛେ। ଆଉ ଲାଗିକରି ଗଲି ଭିତରେ ହିଁ ଆମର ଘର ଅଛେ। ଘର ଅଛେ। ଆଉ ଯଦି ବି ମାନେ ଅନଲାଇନ ନଉଛନ୍, ସ୍କ୍ରିନରେ ଆମର ନମ୍ବର ଦିଆହେଇଛେ, ସେ ନମ୍ବରରେ ଆମକୁ ଫୋନ କରିକରି ଅର୍ଡର ବୁକ୍ କରିପାରବେ। ଯେନ୍ ଶାଢ଼ୀଟା ଦେଖାବା, ସ୍କ୍ରିନଶଟ କରି ଫଟୋ ପଠେଇକରି। ଆଉ ଇଟା ତ ଗଲା ଇନଫରମେସନ। ଆଜିର ଭିଡିଓର ଖାସ୍ ହଉଛେ, ଆଜି ନେଚୁରାଲ ଡାଏ ଉପରେ ପୁରା ଏକଦମ ଜବରଦସ୍ତ କଲେକ୍ସନ ଦେଖମା, ତାଗଡ଼ା କଲେକ୍ସନ ଦେଖମା, ଢୋକରା। ଢୋକରା। ଆପଣ କାଣା ସେ ଜିନିଷଟା ଦେଖିଲେ ଜାନି ପାରବେ। ଆଉ ଏବେ ଜଷ୍ଟ ରିସେଣ୍ଟ ମାସେ 1.5 ମାସ ହଉଛେ, ଯେନ୍ ଆମର ମାଧୁରୀ ଦୀକ୍ଷିତ ଯେନ୍ ପିନ୍ଧିଦେଲେ ଶାଢ଼ୀ ନବକୁଠି, ନବକୁଠିର ଏତ୍କି କ୍ରେଜ୍ ବଢ଼ିଯିବା, ମାନେ ଏକ୍ସପେକ୍ଟେସନ ବାହାରେ। ତ ଆଜି ଆମେ ଆଉ ଗୁଟେ ଷ୍ଟେପ୍ ଆଗକେ ବଢ଼ିକରି ଦେଖମା ନବକୁଠିରେ ନେଚୁରାଲ ଡାଏର ପିଓର ପାଟ। ପିଓର ପାଟ। ପିଓର ପାଟ ନେଚୁରାଲ ଡାଏରେ ଦେଖମା। ଏକ୍ସକ୍ଲୁସିଭ କଲେକ୍ସନ, ଯେନ୍ଟା ପୁରା ଏକ୍ସକ୍ଲୁସିଭ କଲେକ୍ସନ, ବହୁତ ରେୟାର କଲେକ୍ସନ ହେ। ଆଉ ସେ ହିସାବର କଲେକ୍ସନ ଖାଲି ତ କହୁଥିଲେ ନାଇଁ ହୁଏ, ଆପଣମାନେ ଦେଖିକରି ଜାନି ପାରବେ। ଆଉ ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଅଛି ଗ୍ୟାରେଣ୍ଟି ସହିତ। ତ ଯାଅ ବିନା ଡେରି ଷ୍ଟାର୍ଟ କର୍ମା ଆଉ ଦେଖମା ଆଜିର କଲେକ୍ସନ। କେନ୍ କଲେକ୍ସନ ଦେଖମା? ଆଜିକା ଦେଖମା, ସମ୍ବଲପୁରୀରୁ ଷ୍ଟାର୍ଟ କର୍ମା। ଏଟା ନ୍ୟୁ କଲେକ୍ସନ ମାନେ ଦେଖା ହଉଛି। ପହଲା ଷ୍ଟାର୍ଟିଂ କର୍ମା ଡବଲ ବର୍ଡରରେ। ହଁ। ଉତ୍କଳ ଲକ୍ଷ୍ମୀ। ଉତ୍କଳ ଲକ୍ଷ୍ମୀ। 6200 ଟଙ୍କା। ମାତ୍ର 6200 ଟଙ୍କାରେ ଦେଖୁନ୍ ଡବଲ। ଆଞ୍ଚଲ ବି ଉତ୍କଳ ଲକ୍ଷ୍ମୀ ଅଛେ। ବ୍ଲାଉଜ ପିସ୍ ବି ଆସିଯିବା ଏଥିରେ। 6200 ଟଙ୍କା। 6200 ଟଙ୍କା ମାତ୍ର। ବହୁତ ହି ବଢ଼ିଆ ସୁନ୍ଦର ଅଛେ ଦେଖୁନ୍ ଉତ୍କଳ ଲକ୍ଷ୍ମୀ। ବ୍ଲାଉଜ ପିସ୍ ଥାଇକରି ଦେଖୁନ୍। 6200। 6200 ଟଙ୍କା। ଏକ୍ସକ୍ଲୁସିଭ କଲେକ୍ସନ ଦେଖୁନ୍, ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ ନୂଆଖାଇ ସ୍ପେଶାଲ ଭିଡିଓ ଏଟା। ଏଇଟା ଦେଖମା, ଏଇଟା ବି ଗୋଟେ ଏଲିଫେଣ୍ଟ ଡିଜାଇନରେ ଅଛେ। 6700 ଟଙ୍କା। ମାତ୍ର 6700 ଟଙ୍କା। ଦେଖୁନ୍, ଏଲିଫେଣ୍ଟ ଡିଜାଇନରେ ଅଛେ ଏଟା। ଦେଖୁନ୍, ଏଟା ଆଞ୍ଚଲ। ଆଉ ଏଟା ହେଲା ବଡି। ଦେଖୁନ୍, 6700 ଟଙ୍କା। ବହୁତ ବଢ଼ିଆ କଲେକ୍ସନ। କାଣା ହଉଛେ ରେ ଆଜି? ତାରପରେ ଦେଖମା, ଏଟା ବି ବହୁତ ବଢ଼ିଆ କଲରଟେ ଅଛେ ଦେଖୁନ୍, ଚଉଡ଼ା ଧଡ଼ି। ରାମା ଗ୍ରୀନରେ ଅଛେ। 7000 ଟଙ୍କା। ଇ ଧଡ଼ି ଇହାଦେ ଚଲୁଛେ ତାର ମାନେ। ଚଉଡ଼ା ଧଡ଼ିରେ ବହୁତ ପସନ୍ଦ କରୁଛନ୍, ଗୁଟେ ଧଡ଼ିରେ। ଆଉ ଆଞ୍ଚଲ ବି ଅଛେ। ଏ ଦେଖୁନ୍ ଆଞ୍ଚଲ। କଲସ ଆଉ ଏଲିଫେଣ୍ଟ। କଲସ ଆଉ ଏଲିଫେଣ୍ଟ ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। ଆଉ ତାର ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ, ବହୁତ ହି ସୁନ୍ଦର କଲେକ୍ସନ। ତାରପରେ ଦେଖମା। ଏବେ ଦେଖମା, ଦେଖୁନ୍, ଅରେଞ୍ଜ କଲରରେ। ଟେରାକୋଟା ଡିଜାଇନ ଅଛେ। ସେ ନବକୁଠି ପ୍ୟାଟର୍ନରେ ଅଛେ, ତଲେ ଦେଖୁନ୍ ଟେରା ପରଭା ଡିଜାଇନ ଟାଇପର ଅଛେ। ହଁ। ଗୋଟେ ନୂଆ ଟାଇପର ଡିଜାଇନ, କଟନ ଶାଢ଼ୀ ଉପରେ ଦେଖୁନ୍। ହଁ। ବାପ୍ତା ପାଟା ଲାଗେ। 6800। ମାତ୍ର? ହଁ, ବ୍ଲାଉଜ ୱାର୍କ ଥାଇକିରି। ବ୍ଲାଉଜ ପିସ୍ ୱାର୍କ ଥାଇକିରି ଦେଖୁନ୍। ନୂଆଖାଇର ସ୍ପେଶାଲ କଲେକ୍ସନ ଦେଖୁନ୍, ମାତ୍ର 6800 ଟଙ୍କା ଦେଖୁନ୍। 6800। ବ୍ଲାଉଜ ପିସ୍ ୱାର୍କ, ବହୁତ ହି ଶସ୍ତା ଅଛେ କଲେକ୍ସନଟା। ତାରପରେ ଦେଖମା। ଇହାଦେ ଦେଖମା ରେଡ୍ କଲର କମ୍ବିନେସନରେ ଆମର ହସ୍ତମୁଦ୍ରା। ହସ୍ତମୁଦ୍ରା ଶାଢ଼ୀ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ଏଇଟା ଦେଖୁନ୍। ଏଟା ହଉଛେ ଆଞ୍ଚଲ। ଆଉ ଇତାର ବ୍ଲାଉଜ ବି ୱାର୍କ ଅଛେ। ୱାର୍କ ଆସବା ଦେଖୁନ୍। 9200 ଟଙ୍କା। ମାତ୍ର 9200 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲେକ୍ସନ, ହସ୍ତମୁଦ୍ରା ମାଛ ଧଡ଼ିରେ। ତାରପରେ ଦେଖମା। ଏଇଟା ଆମର ନିଜର ଡିଜାଇନ କଲା ଶାଢ଼ୀ ଅଛେ। ସିଂହ ମୟୂରୀ ତାର ନାଁ ଅଛେ। ଶାଢ଼ୀର ନାଁ। ଆଉ ଏଇଟା ହଉଛେ ସୋନପୁରିଆ ଶାଢ଼ୀ କହେସୁଁ ଆମେ। 8500। ଏ ଦେଖୁନ୍ ଆଞ୍ଚଲ, ଏଇଟା ହେଲା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ବି ୱାର୍କ ଅଛେ। ସିଂହ ମୟୂର ଶାଢ଼ୀ ଦେଖୁନ୍, ଏଇଟା ବି ନିଜେ ଏଇଟା ଗୋଟେ ପିନ୍ଧିଥିଲି। ହାଇ କ୍ୱାଲିଟି ଶାଢ଼ୀ। 8500। 8500 ଟଙ୍କା ଦେଖୁନ୍, ଯେନ୍ ମାନଙ୍କୁ ପସନ୍ଦ ଲାଗୁଛେ ଆପଣ ଅନଲାଇନ ବି ମଗେଇ ପାରବେ। ପ୍ରପର ଏଇଟା ଦେଖମା ଇହାଦେ। ବି ଆପଣଙ୍କୁ ମିଳିଯିବା। ଡାଲଖାଇ ଡିଜାଇନ। ଡାଲଖାଇ ଡିଜାଇନ ଦେଖୁନ୍, ଢୋଲ ନିଶାନ। କେନ୍ତା କେନ୍ତା କଲେକ୍ସନ ଅଛେ, ସଭେ କମେଣ୍ଟ କରୁନ୍। ଶାଢ଼ୀ ଭଲ୍ ଲାଗୁଛେ କି ନାଇଁ, ସେଟା ବି କମେଣ୍ଟ କରୁନ୍। କମେଣ୍ଟ କରୁନ୍ ଯେ ଆମକୁ ଏଇଟା ମହୁଲ ବେଟା ଆଞ୍ଚଲ ଅଛେ ଡାଲଖାଇରେ। ଏଇଟା ହେଲା ତାର ବଡିଟା। ବଢ଼ିଆ ଲାଗୁଛେ କଲେକ୍ସନ। ଏଇଟା ଆସବା 7800 ଟଙ୍କା। ମାତ୍ର 7800 ଟଙ୍କା ଦେଖୁନ୍। ସାଇନିଂ କଲେକ୍ସନ ଦେଖୁନ୍, କେତେ ବଢ଼ିଆ ସାଇନିଂ ଅଛେ ଦେଖୁନ୍। ହାଇ କ୍ୱାଲିଟିର ଶାଢ଼ୀ ମାନେ ଖୋଜି ଆସବେ କାହିଁ ନା ପାନ୍। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ, ନୂଆଖାଇ ସ୍ପେଶାଲ। ଆଉ ଦିନ ବି ତ ବେଶୀ ନାଇନ, ଧରୁନ୍ କେ ବସ୍‌ରେ ପଠେଇ ବେଲା ବେଲେ ପଠେଇଦେବେ ନା? ହଁ। ଏ ଦେଖୁନ୍। ଏଇଟା ଦେଖମା, ରେଡ୍ କଲର କମ୍ବିନେସନରେ କଫି କଲର ଧଡ଼ି ଆଞ୍ଚଲ। ହଁ। ଆଉ ବଡି ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। 7500 ଟଙ୍କା ଆସବା। 7500 ଟଙ୍କାରେ ଦେଖୁନ୍ ଆପଣମାନେ ପାଇବେ। କେତେ ବଢ଼ିଆ ସୁନ୍ଦର କଲେକ୍ସନଟେ, ମାଛ ଧଡ଼ି, ଚଉଡ଼ା ଧଡ଼ିରେ ଅଛେ। ତାପରେ ଦେଖମା। 5500 ଟଙ୍କା। ମାତ୍ର? ହଁ। ଲାଇଟ୍ କଲର ଅଛେ ଦେଖୁନ୍, ସ୍କର୍ଟ ବର୍ଡର ଟାଇପର ଅଛେ, 5500 ଟଙ୍କା। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ହେଲା ତାର ବଡିଟା, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। 5500। 5500 ଟଙ୍କାରେ ଦେଖୁନ୍। ଲହ ଡିଜାଇନ ଅଛେ। ଆପଣ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। ତାରପରେ ଦେଖମା। 6200 ଟଙ୍କା। 6200 ଟଙ୍କା ଦେଖୁନ୍, ସବୁ ୟୁନିକ୍ କଲେକ୍ସନ ଆର୍ ନୂଆ ନୂଆ କଲେକ୍ସନ। ଆଞ୍ଚଲ ବି ଦେଖୁନ୍, କେତେ ଚକ୍ର ଆଞ୍ଚଲ ଅଛେ। ଏଇଟା ହଉଛେ ବ୍ଲାଉଜ। 6200। ଆଉ ବଡି ଦେଖୁନ୍, ମାତ୍ର 6200 ଟଙ୍କାରେ ଦେଖୁନ୍, ଆପଣମାନେ ପାଇଯିବେ କେତେ ବଢ଼ିଆ ସୁନ୍ଦର କଲେକ୍ସନଟେ। ଯେନ୍ ମାନେ ବି ନେବା ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ଏଇଟା ଦେଖମା, 8000 ଟଙ୍କା ପଡ଼ବା। ମହୁଲ ବେଟା ଶାଢ଼ୀ, double border. Double border, first time. First time. ଆପଣମାନେ ମହୁଲ ବେଟା ଶାଢ଼ୀ। ଏଇଟା ଆମର ଲାଗି ବି ଫାଷ୍ଟ ଅଛି। ସିଙ୍ଗଲ ଦେଖି, ସିଙ୍ଗଲ ବର୍ଡର ଦେଖି। ଆଞ୍ଚଲ ଦେଖୁନ୍ କେତେ ସୁନ୍ଦର ଅଛି। ପ୍ରାୟ ଆମର ଭିଡିଓରେ ବହୁତ ସାରା ଡିଜାଇନ ସବୁ ନୂଆ ନୂଆ ହିଁ ଦେଖାଏ। ନୂଆ ନୂଆ ଭେରାଇଟି ହିଁ ଦେଖାବାର ଲାଗି ଚେଷ୍ଟା କରସୁଁ। ୱେଟ୍ କରିଥିସନ୍। ଏଇଟା ଦେଖୁନ୍। ଏଇଟା ଦେଖୁନ୍, ଆଜିର ବି ଏକ୍ସକ୍ଲୁସିଭ କଲେକ୍ସନ ମହୁଲ ବେଟା। 8000 ଟଙ୍କା। ଡବଲ ବର୍ଡର, 8000 ଟଙ୍କା। ତାପରେ ଦେଖମା। ଏଇଟା ଦେଖମା, ସପ୍ଟା ପ୍ୟାଟର୍ନରେ ଅଛି। ଇ ଡିଜାଇନ ବି, ପେପର ଡିଜାଇନ ବି ବହୁତ ପସନ୍ଦ କରସନ୍। ଆର୍ ଇଟା ବି ଦେଖୁନ୍, ମୁଇଁ ବି ଫାର୍ଷ୍ଟ ଟାଇମ୍ ଦେଖୁଛେଁ କଲେକ୍ସନଟା। ଏଟା ହଉଛି ଆଞ୍ଚଲ। ଏଟା ବ୍ଲାଉଜ ବି ୱାର୍କ ଅଛି। ବ୍ଲାଉଜ ପିସ୍ ବି ୱାର୍କ ଆସବା। ଏଟା ହଉଛି ବଡି। ବଡିଟା ଦେଖୁନ୍, କେତେ ବଢିଆ ସୁନ୍ଦର ଦିଶୁଛେ ଦେଖୁନ୍ ବ୍ଲାଉଜ ପିସ୍। 8000 ଟଙ୍କା। 8000 ଟଙ୍କା ଦେଖୁନ୍, କଲରଫୁଲ ଦେଖୁନ୍, ପୁରା ରଙ୍ଗଟା ପୁରା ଚମକୁଛେ ଶାଢ଼ୀର। ତାରପରେ ଦେଖମା। ଏଟା ଦେଖମା, 7000 ଟଙ୍କା ପଡବା। ଡାଲଖାଇ ବର୍ଡର ଅଛି। ଡାଲଖାଇ ବର୍ଡର ଦେଖୁନ୍, ବର୍ଡର ଭିତରେ ଦେଖୁନ୍ ଡାଲଖାଇ। ଏ ଦେଖୁନ୍, ଆଚ୍ଛା, ସେ 10 ଇଞ୍ଚି ଧଡ଼ି ଦେଖୁନ୍। ହଁ। ପାଞ୍ଚ ଫୁଲିଆ ମାଛ ଅଛି। 7000 ଟଙ୍କା ପଡବା। ମାତ୍ର 7000 ଟଙ୍କା। ଦେଖୁନ୍, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲରେ ଆପଣମାନେ ପାଇପାରବେ। ଆର୍ ଇ କଲର ତ ଆମର ପୁରା ଫେମସ କଲର ଅଛି। ଆର୍ ଏଟା ବହୁତ ଦିନ ବାଦ ଦେଖବାରେ ମିଲଲା ଏ ମୟୂର ଶାଢ଼ୀଟା। ହଁ, 7500। 7500 ଟଙ୍କା ପଡବା। ଦେଖୁନ୍, ଛଅ ଧଡ଼ିରେ ଲେମନ କଲର। ଏଟା ହଉଛି ଆଞ୍ଚଲ। ଆଞ୍ଚଲ ବି ଦେଖୁନ୍ କେନ୍ତା ମୟୂର। ଆର୍ ବଡିଟା? ଏଟା କାଲି ହିଁ ଆଇଛେ। 7500। 7500 ଟଙ୍କା। ଦେଖୁନ୍, ଆପଣମାନେ ପିନ୍ଧିଥିବେ ବେଲେ ଭିଡ଼ ଭିତରେ ବି ବାରି ହେଇଯିବେ, ଏନ୍ତା କଲରଟା ବହୁତ ହି ବଢିଆ ଦିଶୁଛେ, ସୁନ୍ଦର ଦିଶୁଛେ। ତାରପରେ ଦେଖମା ୟୁନିକ୍ ଷ୍ଟାଇଲର ସପ୍ଟା। ପେପର ବର୍ଡର ଏଇଟା ବି? ହଁ, ଏଇଟା ବି ପେପର। ଦେଖୁନ୍, କେନ୍ତା କେନ୍ତା କଲେକ୍ସନ ଦେଖୁନ୍, ଯେନ୍ଟା ମାର୍କେଟରେ କାହିଁ ନା ପାନ୍ ହେନ୍ତା କଲେକ୍ସନ। ଏଟା ଢୋଲ ଡିଜାଇନ ଅଛି। ଆଞ୍ଚଲରେ ବି ସପ୍ଟା। ଆଉ ବ୍ଲାଉଜରେ ବି ୱାର୍କରେ ବି ସପ୍ଟା ଅଛି, ବ୍ଲାଉଜ ପିସ୍ ୱାର୍କ ଅଛି, ହେଭି ୱାର୍କ ଅଛି। 7500। କ୍ୱାଲିଟି ବାଲା ଶାଢ଼ୀ ଦେଖୁନ୍, ମାତ୍ର 7500 ଟଙ୍କା। ଦେଖୁନ୍, ସେଲିବ୍ରିଟି ମଡେଲ ମାନେ ହିରୋଇନ ମାନଙ୍କର ପସନ୍ଦର ଇ ଟାଇପର ଶାଢ଼ୀ ମାନେ ଆପଣମାନେ ଏଟା ଦେଖବାର୍ ଲାଗି ପାଉଛନ୍। ତାରପରେ ଆସିଗଲା ଦେଖୁନ୍। ଏଟା ଡାଲଖାଇ ଧଡ଼ିରେ ଆଉ ଗୁଟେ କଲର ଦେଖିଦେମା। କ୍ୟା କଲର କି ଏଟା? 7000 ଟଙ୍କା। ଏଟା ଆପଣମାନେ କମେଣ୍ଟରେ କହୁନ୍ କେନ୍ କଲର ଆଇଛେ। ନାନୀ ତ ଫେମସ କରିଦେଇଛନ୍ ସେ କଲର ନା କହିକରି, ଆପଣମାନେ କହୁନ୍। 7000 ଟଙ୍କା ଦେଖୁନ୍, ଆପଣମାନେ ପାଇଯିବେ। କେତେ ବଢିଆ ସୁନ୍ଦର କଲରରେ ଅଛେ, ଆପଣମାନେ ନଉନ୍, ଜଲଦି ଜଲଦି ବୁକିଂ କରୁନ୍। ଏକ୍ସକ୍ଲୁସିଭ କଲେକ୍ସନ, ଇହାନି ବୁକିଂ କରିଲେ ଜଲଦି ଟାଇମ ଆଗରୁ ପହଞ୍ଚି ଯିବା। ଏଟା ଦେଖମା, ଏଟା ବି ପେପର ଡିଜାଇନରେ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଟା ବ୍ଲାଉଜ। 7800 ଟଙ୍କା। ମାତ୍ର 7800 ଟଙ୍କା ପଡବା। ଦେଖୁନ୍, ପୁରା କଲରଫୁଲ ଡିଜାଇନଟେ ଅଛି। ମଲ୍ଟି କଲରରେ ଅଛି, ବହୁତ ବଢିଆ ଦିଶୁଛେ। ଦେଖୁନ୍, 7800 ଟଙ୍କା। 7800। ଆମେ ତ ଟିକେ ଜଲଦି ଜଲଦି ଦେଖଉଛୁ। ଆପଣ ଯଦି କେନ୍ସି ଶାଢ଼ୀ ବୁକିଂ କରବାର ଲାଗି ଚାହୁଁଛନ୍, ଯଦି ଫଟୋ ମାଗଲେ ସେଇ ଶାଢ଼ୀର ପାର୍ଟିକୁଲାର ଆପଣଙ୍କୁ ମିଲି ବି ଯିବା। ତାପରେ ଦେଖମା, ସବୁ ବଡ଼ ବଡ଼ ଡିଜାଇନ, ହେଭି ଡିଜାଇନର ଶାଢ଼ୀ ମାନେ ଆଜିକା ଦେଖା ହଉଛି। 8500 ଟଙ୍କା। 8500, ପେରେ ପେରେ ମଡେଲ ଅଛି। ପେରେ ପେରେ ମଡେଲ ଅଛି। ଏଟା ଦେଖୁନ୍ ଆଞ୍ଚଲ। ଏଟା ହଉଛି ବଡି। ବଡି ଦେଖୁନ୍, ସପ୍ଟାର ଦେଖୁନ୍ କଲର କେନ୍ତା ଗୁଟେ ରେଡ୍ ଆଉ ଗ୍ରୀନର କମ୍ବିନେସନ, ସେ ପୁରା ସେ ବଟଲା ବାଇ ଡିଜାଇନ ଯେନ୍ଟା ନା ବୋଲସନ୍ କେ, ହେନ୍ତା ଡିଜାଇନ ଦେଇଛି। ଏଇଟା ହେଲା ତାର ଡିଜାଇନଟା, ବାନ୍ଧ କାମଟା ମାଛର ଡିଜାଇନ ଅଛି, ବହୁତ ହି ବଢିଆ ଦେଖୁନ୍, ୟୁନିକ୍ ପୁରା। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ ନୂଆଖାଇ ଏଟା ଦେଖମା କୋଣାର୍କ ଡିଜାଇନରେ, ଏଇଟା ବି ଆମର ଲେଟେଷ୍ଟ ଶାଢ଼ୀ ଅଛି। ମିଲନର। ହଁ, 7000 ଟଙ୍କା। ଏଟା ହଉଛେ ଆଞ୍ଚଲ। 7000 ଟଙ୍କା ଦେଖୁନ୍ ଆପଣମାନେ। ଏଟା ଏଭରଗ୍ରୀନ ଶାଢ଼ୀ ହେ। ମିଲନ ଡିଜାଇନ ଅଛି। ସବୁବେଲେ ପିନ୍ଧି ପାରବେ ଆଉ ଯେନ୍ ଏଜ୍ ଗ୍ରୁପରେ ପିନ୍ଧିଲେ ବି ଭଲ ଲାଗବା। ଏଟା ଭଲ ଲାଗବା। ରେଟ୍ ବି ବହୁତ ହି ପୁରା ଶସ୍ତା ଅଛି, 7000 ଟଙ୍କା। ତାପରେ ଦେଖମା। ଏଟା ବି ଆସବା 7000 ଟଙ୍କା। ଏଟା ହଉଛେ ଆଞ୍ଚଲ। ଏଟା ହଉଛେ ବଡି। ଏଟା ହଉଛେ ତାର ବଡିଟା। ଦେଖୁନ୍ କେତେ ବଢିଆ ସୁନ୍ଦର ଦିଶୁଛେ। ଆପଣମାନେ ପାଇଯିବେ ଏଟା ବି 7000 ଟଙ୍କାରେ। ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍। ତାରପରେ ଦେଖମା। ଏଇଟା ଗୋଟେ କଲର କମ୍ବିନେସନ ଦେଖମା। 7000 ଟଙ୍କା ଆସବା। ଏଟା ହଉଛେ ଆଞ୍ଚଲ। ବଡି କଲର ବି ବଢିଆ ଲାଗୁଛେ, ସପ୍ଟା ବି ତାର ବଢିଆ ଲାଗୁଛେ, ସବୁ ୟୁନିକ୍ ୟୁନିକ୍। 7800 କହିଲେ ନାଇଁ? 7000 ଟଙ୍କା। ଖାଲି 7000 ଟଙ୍କା। ଏଟା ଦେଖୁନ୍। ଆପଣ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ ସମ୍ବଲପୁରୀ ଶାଢ଼ୀ। ଆପଣମାନେ ସବୁ ଶାଢ଼ୀ ଅନଲାଇନ୍ ମଗେଇ ପାରବେ। ଅନଲାଇନ୍ ମଗାବାର ପ୍ରୋସେସ୍ ବହୁତ ହି ଆସାନ। ସ୍କ୍ରିନଶଟ କରି ଯେନ୍ କରବେ, ଯେନ୍ ଶାଢ଼ୀ ପସନ୍ଦ ଲାଗବା, ଉପରେ ନମ୍ବର ପଠାଉନ୍। ଏଟା ହଉଛେ ବଡିଟା। ବଡି ଦେଖୁନ୍, ବଢେ ବଢେ ସପ୍ଟା ଅଛେ। 8500। 8500 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ବହୁତ ହି ସୁନ୍ଦର କଲେକ୍ସନ, ବହୁତ ହି ଖାସ୍ କଲେକ୍ସନ ଆପଣମାନେ। ତାରପରେ ଦେଖମା। 7500 ଟଙ୍କା ପଡ଼ବା। ଦେଖୁନ୍, ଏଇଟା ହଉଛେ ଆଞ୍ଚଲ। ଧଡ଼ି ତାର ୟୁନିକ୍ ଅଛେ, ବ୍ଲାଉଜ ୱାର୍କ ଅଛେ। 7500। ଆଉ ବଡି ଦେଖୁନ୍, 7500 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। ଧଡ଼ି ବି ଦେଖୁନ୍, ମାଛ ଧଡ଼ି। ଏଇଟା ଗୋଟେ ଆମର ଏକ୍ସକ୍ଲୁସିଭ ଅଛେ। ହଜାରେ ମାଛ। ହଁ। କଲର ବି ପୁରା ନୂଆ କଲର ଅଛି। ପନ୍ସ କଲର ଅଛି। 8700 ଟଙ୍କା। 8700 ଟଙ୍କା। ଦେଖୁନ୍, ହଜାରେ ମାଛ କେନ୍ତା ଦିଶୁ ଦେଖୁନ୍, ବଢ଼େଟେ ମାଛ, ତାର ସାଙ୍ଗେ ସାଙ୍ଗେ ଦେଖୁନ୍ ଛୋଟ ଛୋଟ ମାଛ ବି ଅଛନ୍। ପୁରା ପାଖୁ ଦେଖବେ ବେଲେ ହିଁ ଜାନି ପକାବେ କେନ୍ତା ବୁନା ହେଇଛେ। ଏଇଟା ଦେଖମା, 6500 ଟଙ୍କା। 6500। ଦେଖୁନ୍, ପାଟ ଧଡ଼ି, ଏଇଟା ଦେଖୁନ୍ ଆଞ୍ଚଲ। ୱିଥ୍ ବ୍ଲାଉଜ ପିସ୍ ଆସବା। କଲର କମ୍ବିନେସନ ବି ବହୁତ ସୁନ୍ଦର ଅଛି। 6500। 6500 ଟଙ୍କା ଦେଖୁନ୍ ଆପଣମାନେ ପାଇଯିବେ। ଏଇଟା ଦେଖମା। 5700 ଟଙ୍କା। ମାତ୍ର? କେତେ ଶସ୍ତା ଅଛି ଦେଖୁନ୍, 5700ରେ ଦେଖୁନ୍, ସିଙ୍ଗଲ ଧଡ଼ି, ପାଟ ଧଡ଼ି, ବହୁତ ହି ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, 5700 ଟଙ୍କା ଦେଖୁନ୍ ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଇଟା ଗୋଟେ ଦେଖମା, ନ୍ୟୁ କଲର କମ୍ବିନେସନରେ ଅଛେ। 8000 ଟଙ୍କା ପଡ଼ବା। ଦେଖୁନ୍, 8000 ଟଙ୍କାରେ ଦେଖୁନ୍, କଲର କମ୍ବିନେସନ ପୁରା ପାଟ ଲେଖା ଲାଗୁଛେ। ହଁ, ବ୍ଲାଉଜ ବି କିଛି ନୂଆ ଭେରାଇଟି ଆସବା। ବ୍ଲାଉଜ ପିସ୍ ୱାର୍କ ଅଛି। ହଁ। ଏଟା ତାର 8000 ଟଙ୍କା। 8000 ଟଙ୍କା ପଡ଼ବା। ପ୍ରାଇସ୍ ମାନେ ଆପଣମାନେ ଶୁଣୁଥାଉନ୍, ସବୁ ଶାଢ଼ୀର ପ୍ରାଇସ୍ ଆମେ ମେନସନ୍ କରା ହଉଛେ। ଆଉ ବହୁତ ଲୋକ କହୁଛନ୍ ପ୍ରାଇସ୍, ପ୍ରାଇସ୍, ପ୍ରାଇସ୍ ବୋଲୁଛନ୍। ଏଇଟା ବି ଆସବା। 6200 ଟଙ୍କାରେ ଆସବା। 6200। ଡିଜାଇନର ଶାଢ଼ୀ ଅଛି। କଲର କମ୍ବିନେସନ ନୂଆ ଅଛି। ଏଇଟା ହଉଛେ ଆଞ୍ଚଲ। ଏଇଟା ହଉଛେ ବଡିଟା। ବଡି ଦେଖୁନ୍, ପୁରା ବଢ଼ିଆ କଲର କମ୍ବିନେସନରେ ଅଛି, ୟୁନିକ୍ ଲାଗବା ପିନ୍ଧିବେ ବେଲେ। ହଁ। ଏଇଟା ଆସବା 6000। ଏଇଟା ହଉଛେ ଆଞ୍ଚଲ। ଗାଁର ଡିଜାଇନ ଅଛି। ହଁ, ଆମ ଗାଁ ପ୍ୟାଟର୍ନରେ ଅଛି। ଏଇଟା ବଡିଟା ପାଟ ଡିଜାଇନରେ ଅଛି। 6000 ଟଙ୍କା। 6000 ଟଙ୍କା ପଡ଼ବା। ଦେଖୁନ୍, ଆପଣ ଦେଖୁଛନ୍ ଏକ୍ସକ୍ଲୁସିଭ ସମ୍ବଲପୁରୀ ଶାଢ଼ୀ। 7500 ଟଙ୍କା। 7500। ହଁ। ଏଇଟା ହଉଛେ ଆଞ୍ଚଲ, ଏଇଟା ହଉଛେ ବ୍ଲାଉଜ। Blouse piece work. ଏଇଟା ହେଲା ତାର ବଡି। ବଡି ଦେଖୁନ୍, ପର୍ପଲ କଲର ଅଛେ, 7500 ଟଙ୍କା। ଦେଖୁନ୍, ଚଉଡ଼ା ଧଡ଼ି, ମାଛ ଧଡ଼ିରେ ଅଛେ। ଶାଢ଼ୀ ମାନେ ଆପଣମାନେ ଅନଲାଇନ୍ ମଗେଇ ପାରବେ କି ତାଙ୍କର ଦୁକାନକେ ଆସିକି ନେଇ ପାରବେ। ଆଉ ଟାଇମ୍ ବେଶୀ ନାଇନ, ନୂଆଖାଇ ଲାଗି ଯେତ୍କି ଜଲ୍ଦି ହେବା ତାଙ୍କର ଦୁକାନକେ ଆସୁନ୍ ଆର୍ ନେଇକରି ଯାଉନ୍। ଏଇଟା ଦେଖମା, ମହୁଲ ଏଟା ଆଉ ଗୁଟେ କଲେକ୍ସନ। ଭେରାଇଟି ରହିଛେ ଏଇଟା। ହଁ, ଭେରାଇଟିରେ ଅଛି। 6800 ଟଙ୍କା। 6800, ଫିର୍ ବ୍ଲାଉଜ ପିସ୍ ୱାର୍କ ଅଛି ଭାଇ ଲାଗୁଛି ଦିଦି। ବ୍ଲାଉଜ ପିସ୍ ୱାର୍କ ଅଛି। ଏଇଟା ଦେଖୁନ୍ ଆଞ୍ଚଲ, ଏଟା ବ୍ଲାଉଜ ପିସ୍ ୱାର୍କ, ମାତ୍ର 6800ରେ ମହୁଲ ବେଟାର ଗୁଟେ ନୂଆ ଟାଇପର କନସେପ୍ଟ ଆଇଛେ, ବ୍ଲାଉଜ ପିସ୍ ୱାର୍କ ଥାଇକି ମାତ୍ର 6800 ଟଙ୍କାରେ ମିଲୁଛେ। ଆପଣ ଯାହାକୁ ପସନ୍ଦ ଲାଗବା, ଏଇଟା ଆପଣ ନେଇ ପାରବେ। ତାପରେ ଦେଖମା, ଏଇଟା ବି ଦେଖୁନ୍, ଏଇଟା ବହୁତ ବଢ଼ିଆ। 6000 ଟଙ୍କା ଆସବା। ଏଇଟା ଦେଖୁନ୍, ମାତ୍ର 6000 ଟଙ୍କା। ଆଇର ପ୍ରାୟ ସବୁ ଶାଢ଼ୀ ଦେଖୁନ୍, ସବୁ ନୂଆ ନୂଆ କଲେକ୍ସନ। ଦେଖୁନ୍ ଆଞ୍ଚଲ, ଏଇଟା ହେଲା ତାର ବଡି। ଦେଖୁନ୍, ମାତ୍ର 6000। 6000 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ, କେତେ ବଢ଼ିଆ ସୁନ୍ଦର କଲେକ୍ସନଟେ। ତାରପରେ ଦେଖମା। ଏଇଟା ଦେଖମା, ଆମର ହରପ୍ପା ସିଭିଲାଇଜେସନର କଟନ ଆମେ ତିଆରି କରିଛୁଁ। ଆମେ ପାଟ ଖା ଦେଖିଥିଲା ନାଇଁ? ହଁ। କି ଆମେ ଗୋଟେ କେନ୍ଟା ଗୋଟେ ଦେଖିଥିଲା? ପାଟ। ପାଟ ଦେଖିଥିଲା। ଏଇଟା ହରପ୍ପା ସିଭିଲାଇଜେସନର ଦେଖୁନ୍, କଟନ ଆସିଗଲା ନା, କଲର ବି ଦେଖୁନ୍। ପ୍ରାଇସଟା ହିଡେନ ଅଛି। ସେ ଆମ ହ୍ୱାଟ୍ସଆପ କଲେ ଆମେ ପ୍ରାଇସଟା ବତେଇ ଦିଆହେବା। ହଁ। ଏଇଟା ହଉଛେ ଆଞ୍ଚଲ। ପୁରା ସାଇନିଂ ଦେଖୁନ୍ ଆଞ୍ଚଲ। ଏଇଟା ହଉଛେ ବଡି। ଏଇଟା ହଉଛେ ତାର ବଡି। ଦେଖୁନ୍, କେତେ ବଢ଼ିଆ ଦେଖୁନ୍, ସାଇନିଂ ଆଉଛେ ଦେଖୁନ୍। ମାଛ ଧଡ଼ି, ଧଡ଼ି କମ୍ ବି ଅଛେ, ହରପ୍ପା ସିଭିଲାଇଜେସନ ସମ୍ବଲପୁରୀ ଶାଢ଼ୀ। ଆଉ ଏଇ ଶାଢ଼ୀ ଦେଖୁନ୍, କଲର ଦେଖୁନ୍, କଲର ଦେଖିକିରି ପହଲା ବୁକ୍ କରିଦେବେ, ହେତ୍କି ବଢ଼ିଆ କଲର ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ଏଇଟା ହେଲା ତାର ବଡି। ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲରଟା। 7000। ମାତ୍ର 7000 ଟଙ୍କାରେ ଆପଣମାନେ ପାଇଯିବେ। ଏଇଟା ଗୋଟେ ଡିଜାଇନର ଶାଢ଼ୀ ଅଛି। ହାତୀ। ଏଲିଫେଣ୍ଟ ଡିଜାଇନ ଅଛି। ଏଲିଫେଣ୍ଟ ଡିଜାଇନ, ଏଇଟା ନର୍ତ୍ତକୀ ମାନେ ସେଟା ଏଟାର ବି ପ୍ରାଇସଟା ହିଡେନ ରହବା। ଆଚ୍ଛା। ଏଟା ହଉଛେ ବ୍ଲାଉଜ। ଆଉ ତାର ଧଡ଼ିଟା ବି କିଛି ନୂଆ ଭେରାଇଟି ଅଛି। ଦେଖମା। ଏବେ ଦେଖମା, ପାଟ ଷ୍ଟାର୍ଟ କରମା। ପିଓର ପାଟ, ପିଓର ପାଟରୁ ହିଁ ଆରମ୍ଭ କରମା। ଏଟା ଦେଖୁନ୍ କେନ୍ତା କଲର ଅଛେ। ୟେଲୋ କଲର। ୟେଲୋ କଲରରେ ବହୁତ କମ୍ ଆଏସି। ଆଉ ସେଟା ଫିର୍ ବ୍ଲାଉଜ ୱାର୍କ ଅଛେ। 15,500। ଏ ଦେଖୁନ୍ ଆଁଚଲ। ଆଁଚଲ। Blouse piece work. 15,500। ମାତ୍ର 15,500 ଟଙ୍କାରେ ଦେଖୁନ୍ ଆପଣ ପାଇଯିବେ, ବ୍ଲାଉଜ ପିସ୍ ୱାର୍କ ଥିଲା, ୟେଲୋ କଲର, ପିଓର ପାଟ। ତାପରେ ଏବେ ଦେଖମା ଡିଜାଇନର କଲେକ୍ସନ। ଦେଖୁନ୍। ଥାନ କେନ୍ତା ହେଇଛେ, ହଁ। Paper border. Paper border. ନୂଆ ଟାଇପର ହେଇଛେ ଏଟା, ଏଟା ବି ପିଓର ପାଟ। ହଁ। 16,000 ଟଙ୍କା ପଡ଼ବା। ଏଟା ଦେଖୁନ୍ ଆଁଚଲ। ଆଁଚଲ। ଏଟା ହଉଛେ ବ୍ଲାଉଜ। ଏଟା ହଉଛେ ତାର ବଡି। ବଡିରେ ଦେଖୁନ୍। ଆପଣ ପାଇଯିବେ ଏଟା 16,000 ଟଙ୍କାରେ। ଏଇଟା ବି ଦେଖୁନ୍, ହେ ପେପର ବର୍ଡରର, ହେଇ ଟାଇପର। ଏଇଟା ଆସବା 16,500। ଏଇଟା 16,500 ଟଙ୍କା ଆସବା। କଲର ସବୁ ୟୁନିକ୍ ଆସବା। ସବୁଥିରର କଲର ମାନେ ଡିଫରେଣ୍ଟ ଆସବା। ଏଇଟା ହଉଛେ ବ୍ଲାଉଜ। ସବୁ ଏକ ସେ ଏକ ବଡ଼କର ଏକ ଡିଜାଇନ। ହଁ। ଏଇଟା ପୁରା ଇହାନି ମାର୍କେଟରେ ନୂଆ ଆଇଛେ, କାହିଁ ଯେନ୍ଟା ନାଇଁ ମିଲେ, ଏଇ ଜାଗାନୁ ସେଟା ମିଲିଯିବା। ଦେଖୁନ୍ ଆପଣମାନେ ଟ୍ରେଣ୍ଡିଂରେ। ଏଇଟା ବି ବ୍ଲାଉଜ ୱାର୍କ ଅଛେ, 16,500। ଏଇଟା ବି ହେଇ ଟାଇପର କଲେକ୍ସନ। ଆଉ ଇ ଟାଇପର ପସନ୍ଦ କରସନ୍ ଆମର ଅଡିଏନ୍ସ ମାନେ। ସେଥିର୍ଲାଗି ଏଇଟା ଶୋ କରା ହଉଛି। ଖାସ କରି କରି ରେମୁଣ୍ଡା ଭିଲେଜରେ ବହୁତ ପସନ୍ଦ କରସନ୍ ଏଇ ଡିଜାଇନ। ଏଇ ଡିଜାଇନଟା। ହଁ। ଦେଖ। ଏଇଟା ଦେଖୁନ୍। ଏଇଟା ବି ଗୁଟେ ନ୍ୟୁ କଲର ଅଛି। ସବୁ ଡିଜାଇନ ପ୍ୟାଟର୍ନ ସବୁ ଅଲଗା ଅଛି, କଲର ମାନେ ସବୁ ଅଲଗା ଅଛି। ଏଇଟା ହଉଛି ଆଁଚଲ। ଏଇଟା ଦେଖୁନ୍। ବ୍ଲାଉଜ ପିସ୍ ୱାର୍କ। ୱାର୍କ ଅଛି। 16,500। ଦେଖୁନ୍, 16,500 ଟଙ୍କାରେ ଆପଣମାନେ ପାଇଯିବେ। ଏଇଟା କିଛିଟା ନୂଆ କଲର ଆନିଛୁ। ଏଇଟା ଆସବା 16,000 ଟଙ୍କା। ଯେନ୍ଥି ବ୍ଲାଉଜ ୱାର୍କ ନାଇଁନ, ସେଟା 16,000 ଆସବା। ଯେନ୍ଟା ବ୍ଲାଉଜ ୱାର୍କ ଅଛେ, ସେଟା 16,500। 500 ଆସବା। ଏକ ସେ ବଡ଼କର ଏକ କଲେକ୍ସନ ଦେଖୁନ୍, ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଆଜିର ସ୍ପେଶାଲ ନା ନୂଆଖାଇ ସ୍ପେଶାଲ ଭିଡ଼ିଓ। ଇହାଦେ ଦେଖମା ଡିଜାଇନର କଲେକ୍ସନ। 16,500। ଏଟା ବି ପିଓର ପାଟ, 16,500। ପିଓର ପାଟ। ଇତାର ବି ଗୁଟେ ରିଲଟେ ଭାଇରାଲ ହେଇଛେ, ବହୁତ ଆଗର ଭିଡ଼ିଓ ଆଏ ସେଟା। ସେଥିରେ ବୋଲି ଇହାନି ତକ୍ ବି ତାର ଡିମାଣ୍ଡ ଆଉଛେ ତାର। ତାରପରେ ଆଜିର ଦେଖମା ହିରୋଇନ ଶାଢ଼ୀ। ହିରୋଇନ ଶାଢ଼ୀ। ଦେଖୁନ୍, ଇଥିରର ମାନେ ବହୁତ ଚାହିଦା ଅଛେ। ଯେନ୍ତା କି ଆମେ ବିଜନେସ୍ କରବାର ଏତେ ବରଷ ହେଇଗଲାନ, ଲେକିନ୍ ଇ ପାଟ ଆମେ ଆନି ନାଇଁ ପାରି। ନାଇଁ ପାରୁଥାଇ। ନାଇଁ ପାରୁଥାଇ। ଚେଷ୍ଟାରେ, ଫୁଲ ଚେଷ୍ଟାରେ ଥିଲୁ। ଇତାର ଧଡ଼ିଟା ପାଖୁ ଦେଖିଦେମା, କେନ୍ତା ଧଡ଼ି ଅଛେ ଦେଖୁନ୍। ପୁରା ଅଲଗ ଧଡ଼ି ପୁରା ଲାଗୁଛେ। ଏକ ଫୁଲିଆ ପାଟ କହେସନ୍। ଏଇଟା ଏକ ଫୁଲିଆ ପାଟ। ହଁ। ଆର୍ ତାର ବ୍ଲାଉଜରେ ବି ବାନ୍ଧ ଅଛେ, ପୁରା ଡିଜାଇନର ପାଟ ଅଛେ। 11,700 ଟଙ୍କା। ମାତ୍ର? ମାତ୍ର। 11,000, ମୁଇଁ ଯେନ୍ ହିସାବରେ କହେଲେ କି ନି, ଇଟା 15-17 ଡେଗବା। ବହୁତ ଥର ଇ ପାଟ ଖୁଜିକିରି ଆମର ସପ୍‌ରୁ ଫିରି ଯାଏସନ୍। ହଁ। ସେଥିର ଲାଗି ଇଟା ବି ଗୁଟେ ନୂଆ ପ୍ରୟାସ ଅଛେ। ଆସିଗଲା ଦେଖୁନ୍। ଆର୍ ଶାଢ଼ୀର କ୍ୱାଲିଟି ପୁରା ଟପ୍ ଅଛେ। ଟପ୍ ଅଛେ ଦେଖୁନ୍, ବେଷ୍ଟ କ୍ୱାଲିଟି, the best quality. ଦେଖୁନ୍, ରେଟ୍ ବି ବହୁତ ଶସ୍ତା ଅଛେ। ଏଇଟା ବି ଆସିଯିବା, ଏକ ଫୁଲିଆ ପାଟରେ ଅଛେ। ଏଇଟା ହଉଛି ସବୁଥିର ଆଞ୍ଚଲ ମାନେ ବଢ଼ିଆ ରହେବା। ଏଇଟା ଦେଖ। ତାର ବ୍ଲାଉଜ ପିସ୍ ୱାର୍କ। 11,700। ଏଇଟା 11,700 ଟଙ୍କା ପଡ଼ବା। ଏକ ଫୁଲିଆ ପାଟ। ଦେଖୁନ୍, ଆଜିକା ପୁରା ସବୁ ସେକ୍ସନ ୱାଇଜ ଦେଖା ହଉଛି, ଦେଖୁନ୍। ହଁ। କେନ୍ତା ଲାଗୁଛେ ଶାଢ଼ୀ ମାନେ କମେଣ୍ଟ କରବେ। 11,700। 11,700 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ପାଟରେ କ୍ୱାଲିଟି ପୁରା ଫାଇନ୍ ରହେବା। ସେଥିର୍ ତ କୁହାଯାଏସି ପାଟ ଶାଢ଼ୀର ସ୍ପେଶାଲିଷ୍ଟ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର। ଏଇଟା ଦେଖମା ରାମା ଗ୍ରୀନରେ। ସବୁ କଲର ଅପସନ ଡିଫରେଣ୍ଟ ରହେବା। ଏଇଟା ହଉଛି ଲାଇଟ୍ କଲର ମାନେ ବି ବହୁତ ସାରା ଅଛି। ଇତାର କଲେକ୍ସନ ଅଛି, କେନ୍ସି ବି କଲର କହେବେ ମିଲିଯିବା। 11,700, ଯେନ୍ଟା ବି ନଉ। 11,700 ଟଙ୍କା ଦେଖୁନ୍, ଯେନ୍ଟା ବି ନେବେ ଆପଣଙ୍କୁ ମିଲିଯିବା। ଏଇଟା ଦେଖୁନ୍, ତାର କଲର ଗୁଟେ ଅଛି। ଏଇଟା ତାର ଆଉ ଗୁଟେ କଲର ଅଛି, ଟିକେ ଟିକେ ଡିଫରେଣ୍ଟ ଆସବା। କେନ୍ଥିରର ଫେରା ବର୍ଡ ଥିବା, ଯେନ୍ତା ଏଇଥିରର ଫେରା ବର୍ଡ ଅଛି। ହଁ, ଯଦି ବି ଭିତରୁ ପସନ୍ଦ ଲାଗଲା, ଫଟୋ ମାଗଲେ ବି ମିଲିଯିବା ଆପଣଙ୍କୁ। ହଁ। ତାରପରେ ଆସିଗଲା ବାନ୍ଧବାଲା। 16,500 ଟଙ୍କା। କଲର ବି ଦେଖୁନ୍, ପୁରା ବହୁତ ହି ଡିପ୍ କଲର ଅଛେ। 16,500। ଏଟା ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, 16,500 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ ପିଓର ପାଟ। ଏଇଟା ବି ଏ ଦେଖୁନ୍, ସପ୍ତା ଡିଜାଇନ। ହଁ। ପର୍ପଲ ଧଡ଼ି ଆଞ୍ଚଲ। 17,000 ପଡ଼ବା। 17,000 ଟଙ୍କା ପଡ଼ବା। ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ଆଉ ଏଇଟା ତାର ବଡିଟା ଦେଖୁନ୍। 17,000 ଟଙ୍କାରେ ଦେଖୁନ୍ ଆପଣମାନେ ପାଇଯିବେ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଡିଜାଇନ ପାଟର। ଆପଣମାନେ ଯେନ୍ ଯେନ୍ ଭେରାଇଟି ଭାବିଛନ୍, ତାରନୁ ଅଧିକା ଭେରାଇଟି ତାକର ଦୁକାନରେ ମିଲିଯିବା। ଆପଣମାନେ ଭିଜିଟ କରୁନ୍, ଯେନ୍ମାନେ ତାର ବେଷ୍ଟ କଲେକ୍ସନ ଖୋଜୁଛନ୍, ତାଙ୍କର ଲାଗି ଇ ଏଇଟା ବି ଆସବା 16,000। ଏ ଦେଖୁନ୍ ଆଞ୍ଚଲ, ଏଇଟା ତାର ବ୍ଲାଉଜ ପିସ୍, ଲାଇନିଂ ଆସବା। ଲାଇନିଂ ଅଛି। 16,000। ଏଇଟା ବି ଦେଖୁନ୍, 16,000 ଟଙ୍କା ତାର ପ୍ରାଇସ୍ ଆସିଯିବା। ଏଇଟା ନେଭି ବ୍ଲୁରେ ଅଛି, ଆମର ରେଡ୍ କଲର କମ୍ବିନେସନ। ରେଡ୍ ଧଡ଼ି ଆଞ୍ଚଲ। ଏଇଟା ବି 16,000 ଆସବା। ଏଇଟା ହଉଛେ ଆଞ୍ଚଲ। ଏଇଟା ହଉଛେ ବଡିଟା। ଏଇଟା ହଉଛେ ବଡି ଦେଖୁନ୍, 16,000 ଟଙ୍କା, ପିଓର ପାଟ କଲେକ୍ସନ। ଯେନ୍ ଯେନ୍ ଏଇଟା ବି 16,000 ଆସବା। ଆମକସି ଟାଇପର ଡିଜାଇନ ଅଛି। ଏଇଟା ହଉଛେ ଆଞ୍ଚଲ, ପରଭା ଡିଜାଇନ। ପରଭା ଡିଜାଇନ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ଏଇଟା 16,500 ଆସବା। ଶାଢ଼ୀ ମାନେ ଦେଖୁନ୍, ଯେନ୍ଟା ପସନ୍ଦ ଲାଗୁଛେ, ଅନଲାଇନ ମଗାବାର ପ୍ରୋସେସ, ସ୍କ୍ରିନଶଟ କରୁନ୍, ଉପରେ ଯେନ୍ ନମ୍ବର ଅଛେ, ଫଟୋ, ଆଡ୍ରେସ, ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗେଇ ପାରବେ। ଏଇଟା ବି 16,500। 16,500। ଦେଖୁନ୍, କେତେ ବଢ଼ିଆ କଲର ଅଛେ। ଏଇଟା ଗୁଟେ ଦେଖମା, ଡିଜାଇନର କଲେକ୍ସନ ଅଛେ। ଡିଜାଇନର କଲେକ୍ସନ। ହଁ, ଇତାର ପ୍ରାଇସଟା ହିଡେନ ରହେବା। ହିଡେନ ବେଲେ ଭିଡିଓରେ ଶୋ କରା ନାଇଁ, ଆପଣ ଯଦି ଫୋନ କରବେ କି ହ୍ୱାଟ୍ସଆପରେ ପଚରାବେ, ଆପଣଙ୍କୁ କହି ଦିଆ ହେବା। ଏଇଟା ଦେଖୁନ୍ ଆଞ୍ଚଲ ଆଉ ବଡିଟା, ଆଉ ଆପଣ ମଗେଇ ବି ପାରବେ ଶାଢ଼ୀଟା। ଡିଜାଇନର କଲେକ୍ସନ ଦେଖୁନ୍, କେନ୍ତା ଫୁଲର ଡିଜାଇନଟେ କରାହେଇଛେ। ବହୁତ ବଢ଼ିଆ ଏକ୍ସେଲେଣ୍ଟ ଡିଜାଇନ ମାନେ। ଇତାର ଆଗରୁ ଇତାର କଲର କମ୍ବିନେସନ ବି ଦେଖା ହେଇଥିଲା। ବହୁତ ହି ଜବରଦସ୍ତ କଲେକ୍ସନ। ଏଇଟା ହଉଛେ ଆଞ୍ଚଲ। ବ୍ଲାଉଜ ୱାର୍କ ଆସବା। ଏଇଟା ହେଲା ତା ବଡିରେ ଦେଖୁନ୍, ବହୁତ ବଢ଼ିଆ ଲାଗୁଛେ କଲେକ୍ସନଟା। ଏଇଟା ଦେଖମା ପୁରା ୱାନ୍ସ ଡିଜାଇନ। ପିଓର ପାଟରେ। ପିଓର ପାଟରେ। ଯେନ୍ ଯେନ୍ଟା ହିଡେନ ରହୁଛେ, ଏଟା ହ୍ୱାଟ୍ସଆପ କଲେ ଆମେ କହିଦମୁ। ଏଥିରେ ବି ବ୍ଲାଉଜ ୱାର୍କ ଅଛି। ୱାର୍କ ଆସବା। ଏଟା ପିଚ୍ କଲରରେ କପର ସଲଫେଟ ବର୍ଡର ଅଛି। ଏଟା ହାଫ ହାଫ ଡିଜାଇନ ଅଛି। 17,500। ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, 17,500 ଟଙ୍କାରେ ଏଟା ଆସିଯିବା। ପିଓର ପାଟ, ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। ବ୍ଲାଉଜ ୱାର୍କ ବି ଅଛି। ଏ ସବୁ କଲେକ୍ସନ ଆପଣମାନେ ତାଙ୍କର ଦୋକାନକେ ଆସିକି ନେଇପାରବେ କି ଅନଲାଇନ ମଗେଇ ପାରବେ। ଦେଖୁନ୍, ସବୁ ନୂଆ ଆସିଯାଇଛେ, 17,500 ଟଙ୍କା ଦେଖୁନ୍ ମିଲିଯିବା ଏଟା। ସପ୍ତାର ଡିଜାଇନଟା ଆସିଗଲା। ଏଟା ଦେଖମା 18,500। ଏଟା ହଉଛେ ଆଞ୍ଚଲ। ଏଟା ହେଲା ତାର ବଡି ଦେଖୁନ୍, 18,500 ଟଙ୍କା। 500। ତାରପରେ ଦେଖମା। ଏଟା ଗୁଟେ ନୂଆ ଡିଜାଇନ ଦେଖମା। ପୁରା ନୂଆ ଡିଜାଇନ ଦେଖୁନ୍। ହଁ, ସଲତା ଗଲା ଡିଜାଇନ କହେସୁଁ ଆମେ। ଆଞ୍ଚଲ ବି ଦେଖୁନ୍, ପୁରା କେଡ଼େ ବୋଇତ ଦେଖୁନ୍ ଯେନ୍ଟା ସିପ୍। ଏଟା ହଉଛେ ବ୍ଲାଉଜ ପିସ୍। ଏ ବ୍ଲାଉଜ ପିସ୍। ଏନ୍ତା ଏନ୍ତା କାମ ଆପଣମାନେ କାହିଁ ଖୋଜବେ ବେଲେ ବି ମୁସ୍କିଲ ହେ ଦେଖୁନ୍। ହେଲେ ଯେନ୍ ଟାଇପର ଖୋଜୁଛନ୍, ସାଞ୍ଚି ମେହେର ହ୍ୟାଣ୍ଡଲୁମ୍ର ଆପଣମାନେ ଏକ୍ସକ୍ଲୁସିଭ କଲେକ୍ସନ ପାଇଯିବେ। ଏଟା ଆମର ସେ ପିପଲ ପତର କେଁ? ପିପଲ ପତର ଡିଜାଇନ ଦେଖୁନ୍, ପିଓର ପାଟ। ପିଓର ପାଟ ଅଛି। ଆଞ୍ଚଲ ବି ଦେଖୁନ୍, ଛୋଟ ଛୋଟ ପିପଲ ପତର, ବଡ଼ ବଡ଼ ପିପଲ ପତର, ସବୁ ପ୍ରକାର ବ୍ଲାଉଜ ପିସ୍। ଆଉ ଏଇଟା ପୁରା ରେଡିୟମ ବାଗିର ସାଇନିଂ। ପୁରା ସାଇନିଂ ଆଉଛି। ହିରୋଇନ ଶାଢ଼ୀ। ହିରୋଇନ ଶାଢ଼ୀଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛି କଲେକ୍ସନଟା। ଆପଣମାନେ ନେଇପାରବେ। ଯେନ୍ ଶାଢ଼ୀର ପ୍ରାଇସ୍ ମେନସନ୍ ନାଇଁ କରାହେବା, ଆପଣ ଫୋନ୍ କରିକରି କି ମେସେଜ କରିକରି ଆପଣମାନେ ପଚରି ପାରବେ। କେତେଟା ସିକ୍ରେଟ ଥିସି, ସେଟା ରିଭିଲ୍ କରି ନା ହୁଏ ଭିଡିଓରେ। ଏଟା ଦେଖମା। କୋଣାର୍କ ଚକ୍ର, କୋଣାର୍କ ଚକ୍ରରେ 17,500। ଦେଖୁନ୍ ଆଞ୍ଚଲ। ଏଟା ବ୍ଲାଉଜ। ଆଉ ବଡିରେ ଦେଖୁନ୍, 17,500 ଟଙ୍କା ପଡ଼ବା। ଲାଇଟ୍ କଲର ବି। ନାଇଁ, ଏଟା ଦି। ତାପରେ ଦେଖମା। ଇ ଶାଢ଼ୀ ଆମର ସବୁବେଲେ ଲେଟେଷ୍ଟ ରହେସି। ଏଇଟା ରହେବା ଇତାର ପ୍ରାଇସ୍ ବି। ତାର ଆଞ୍ଚଲ ଦେଖୁନ୍, ବହୁତ କେତେ ଖାସ୍ ଲାଗୁଛେ ଦେଖୁନ୍। ବ୍ଲାଉଜ ୱାର୍କ ବି। ୱାର୍କ। ଇ କଲର କମ୍ବିନେସନ ସବୁବେଲେ ଷ୍ଟକ୍ ଆଉଟ୍ ହେଇଯାଏସି। ଏଟା ତାର ବଡିରେ ଦେଖୁନ୍, ବହୁତ ହି ବଢ଼ିଆ ଲାଗଲା କଲେକ୍ସନଟା। ଏଇଟା ଦେଖମା ଲାଷ୍ଟ ପିଓର ପାଟରେ। ମାଛ ଧଡ଼ି। ହଁ। ଧଡ଼ି ସପ୍ଟା ଫିର୍। କମ୍ବିନେସନ, ହଁ। ଏଟା ହଉଛେ ଆଞ୍ଚଲ। ଏଟା ଆସବା ବ୍ଲାଉଜ, ଚନ୍ଦନ କଲରରେ ଅଛେ। ଚନ୍ଦନ କଲର ଦେଖୁନ୍। ଏଟା ହେଲା ତାର ବଡିଟା। ବହୁତ ହି ବଢ଼ିଆ ଲାଗୁଛେ କଲେକ୍ସନଟା। ତାରପରେ ଦେଖମା ଆମେ ହାଫ ଟିସୁ। Half tissue. ଆଉ ବି ପାଟର ବହୁତ ସାରା କଲେକ୍ସନ ଅଛେ, ଲେକିନ୍ ସବୁ କଲେକ୍ସନ ଶୋ ହିଁ କରି ନା ହୁଏ, ଭିଡିଓ ବହୁତ ହି ଲମ୍ବା ହେଇଯିବା। ଏଟା 16,500 ଟଙ୍କା। ମାତ୍ର 16,500 ଟଙ୍କା ଦେଖୁନ୍, ହାଫ ଟିସୁ। Half tissue. ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ଏଇଟା ଦେଖୁନ୍ ଧଡ଼ି ଆର୍ ଆଞ୍ଚଲରେ ଯେନ୍ ଟିସୁର କାମ କରାହେଇସି, ସେଥିର୍ଲାଗି ଏଇଟା ହାଫ ଟିସୁ କୁହାଯାଏସି। ଆମେ ତାରପରେ ଫୁଲ୍ ଟିସୁର ବି କଲେକ୍ସନ ଦେଖମା, ଟୋଟାଲି ସେଟା ବଡିରେ ବି ଟିସୁର କାମ କରାହେଇଥିବା। ଇ ଶାଢ଼ୀ ମାନେ ଦେଖୁନ୍, ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ, ଆପଣମାନେ ଅନଲାଇନ୍ ବି ମଗେଇ ପାରବେ କି ତାଙ୍କ ଦୁକାନକେ ଆସିକି ନେଇ ପାରବେ। ଆର୍ ଯଦି କେନ୍ସି ପ୍ରକାର ଡାଉଟ୍ ବି ରହେଲା, ତାଙ୍କ ନମ୍ବରରେ କଲ୍ କରିକି ବୁଝି ବି ପାରବେ। ଏଟା 16,000 ଆସବା। ଏ ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, 16,000 ଟଙ୍କା ପଡ଼ବା। ତାରପରେ ଦେଖମା। 16,500। 16,500 ଟଙ୍କା ପଡ଼ବା। ଦେଖୁନ୍, କଲସ ଡିଜାଇନ ଅଛି। ବ୍ରାଇଡାଲ କଲେକ୍ସନ ଅଛି। ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ବ୍ରାଇଡାଲ କଲେକ୍ସନ। ଆପଣମାନେ ଦେଖୁଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ ସମ୍ବଲପୁରୀ ଶାଢ଼ୀ ନୂଆଖାଇ ସ୍ପେଶାଲ। ତାରପରେ ଦେଖୁନ୍, ଏଟା ବି ଗୁଟେ ହାଫ ଟିସୁ। ହଁ, 18,000 ଟଙ୍କା ଆସବା। 18,000 ଟଙ୍କା। ଏଟା ଦେଖୁନ୍ ଆଞ୍ଚଲ। ଲାଇନିଂ ଅଛି ବ୍ଲାଉଜ। ଲାଇନିଂରେ ବ୍ଲାଉଜ ପିସ୍। ଆଉ ବଡିରେ ଦେଖୁନ୍, ବହୁତ ବଢ଼ିଆ ଅଛେ। ଆପଣଙ୍କୁ ଖାଲି ସାମ୍ପଲ ବେସ୍ରେ ଖାଲି ଦେଖା ହଉଛି କେତେଟା କଲେକ୍ସନ। ଆପଣମାନେ ଭିଜିଟ୍ କରିଲେ ସବୁ କଲେକ୍ସନ ଦେଖିପାରବେ। 19,500। ଏଟା ବି ହାଫ ଟିସୁ ଦେଖୁନ୍, 19,000 500। ଓଡ଼ିଶୀ ନୃତ୍ୟ ଯେନ୍ କରସନ୍, ପୁରା ସେଇ ଫେସ୍ରେ ଏଟା ଦେଖୁନ୍ ଅଛେ। ପାଟ ଶାଢ଼ୀରେ। ଜିନା ପାଟରେ ବ୍ଲାଉଜ ୱାର୍କ ହେଇଛେ। ଡବଲ ଧଡ଼ି ଫେର୍। ହଁ। ଏଟା ବି ହାଫ ଟିସୁ ନାଇଁ? ହଁ। 19,500। ଏଟା ଦେଖୁନ୍ ଆଞ୍ଚଲ। ଏ ବ୍ଲାଉଜ ପିସ୍ ୱାର୍କ। ଆଉ ବଡିରେ ଦେଖୁନ୍। ଜିନା ପାଟରେ ବ୍ଲାଉଜ ୱାର୍କ। ଜିନା ପାଟରେ ବ୍ଲାଉଜ ପିସ୍ ୱାର୍କ। ତାରପରେ ଦେଖମା। ତ ଏବେ କେନ୍ କଲେକ୍ସନ ଦେଖମା? ଏବେ ଦେଖମା, ଭିଡିଓର ଷ୍ଟାର୍ଟିଂରେ ଯେନ୍ କୁହା ହେଇଥିଲା ଯୋଡ଼େ ନ୍ୟାଚୁରାଲ ଡାଇର, ସେଟା ଦେଖମା। ଏବେ ଆସିଯାଇଛେ। ଶାଢ଼ୀଟା ବହୁତ ଟ୍ରେଣ୍ଡରେ ଅଛେ। ଦେଖୁନ୍, ନ୍ୟାଚୁରାଲ ଡାଏରେ ଆମର ନବକୋଠି ଡିଜାଇନ। ନବକୋଠି। ହଁ। ନବକୋଠିର ଦେଖୁନ୍, ନ୍ୟାଚୁରାଲ ଡାଏ କଲର। ଏଟା ତାର ମାନେ ନ୍ୟାଚୁରାଲି ବନା ହେସି, ତାର ମାନେ ଆର୍ଟିଫିସିଆଲ କଲର ୟୁଜ୍ ନାଇଁ ହୁଏ। ଏଟା ଦେଖୁନ୍ ଆଞ୍ଚଲ। ଏଟା ମଞ୍ଜିଷ୍ଟାରୁ ତିଆରି ହେଇଛେ। ମଞ୍ଜିଷ୍ଟା। ମଞ୍ଜିଷ୍ଟା ଗୁଟେ ଗଛଟେ ଅଛେ, ତାର ଚେରରୁ ତିଆରି ହେଇଛେ। ସେଥିର୍ କଲରଟା ତାର ବନସି। ଆଉ ଗୁଟେ କାଣା କହୁଥିଲେ କି ଏଟା ଇଜି ୱାଶ ବି ହେଇପାରବା ପରେ ଏଇ ପାଟଟା? ଏଇଟା ଇଜି ୱାଶ ହେବା, କଲର ନାଇଁ ଯାଏ, ଫୁଲ ଗ୍ୟାରେଣ୍ଟି ଶାଢ଼ୀ ଅଛେ। ହଁ। ଏଟା ଦେଖୁନ୍, ହେନ୍ତା ହିସାବର ଶାଢ଼ୀ ଦେଖୁନ୍। ଏଟା ଆପଣମାନେ କାହିଁ ଖୁଜୁନ୍, କାହିଁ ନା ପାନ୍, ହେନ୍ତା କଲେକ୍ସନ ଏଟା। ନବକୋଠି ଉପରେ ଅଛେ, ନବକୋଠିର ବି ୟାନି ଟ୍ରେଣ୍ଡ ବହୁତ ଅଛେ ଏଟା। ଜରିରେ ଦିଟା। ସେଟା। ତାରପରେ ଦେଖମା, ଆଉ ଗୁଟେ ବି ହେନ୍ତା। ତ ଏବେ ଦେଖମା। ଏବେ ଦେଖମା ଆଉ ଗୁଟେ ନ୍ୟାଚୁରାଲ ଡାଏରେ ଅଛେ। ଆଜିର ଏକ୍ସକ୍ଲୁସିଭ କଲେକ୍ସନ। ଢୋକରା ଶାଢ଼ୀ। ଶାଢ଼ୀର ନାଁ କାଁ ଶାଢ଼ୀ କହିଲେ? ଢୋକରା। ଢୋକରା ଶାଢ଼ୀ ଦେଖୁନ୍। ଏଟା ଦେଖୁନ୍, କେନ୍ତା ଲାଗୁଛେ କହୁନ୍ ସଭେ କମେଣ୍ଟରେ। ଏଟା ହଉଛେ ଆମର ଯେନ୍ କଂସା ପିତଲରେ ଯେନ୍ ତିଆରି, ବାସନ ମାନେ ଯେନ୍ ଥିସି। ହଁ, ବାସନ ମାନେ ଯେନ୍ ଥିସି। ସେ କନସେପ୍ଟକେ ନେଇକରି ଏଟା ନେଇକରି ତିଆରି କରାହେଇଛେ। ଏ ଦେଖୁନ୍। ଏଟା ହଉଛେ ଆଞ୍ଚଲ। ଆଞ୍ଚଲ। ପ୍ରାଇସ୍ ତ ମେନସନ କରା ନାଇଁ ହୁଏ, ହିଡେନ ରହିସି। ଏଟା ହଉଛେ ଦେଖିଦେମା ତାର ବଡି। ବଡି ଦେଖୁନ୍। ଏଟା ପ୍ରିମିୟମ କଲେକ୍ସନ ହେ, ଯେନ୍ ମାନେ ବି ନେବା ଲାଗି ଚାହୁଁଛନ୍, ତାଙ୍କୁ ଫୋନ କରି ପଚରି ପାରବେ। ନ୍ୟାଚୁରାଲ ଡାଏ କଲରରେ ବନିଥିବା ଏଇ ଦୁଇ କଲେକ୍ସନ। ତାରପରେ ଦେଖମା। ଏବେ ଦେଖମା ଡିଜାଇନର କଲେକ୍ସନ ଗୁଟେ। ଫୁଲ ଟିସୁ ଉପରେ। ହଁ, ଗୋଲ୍ଡେନ, ଗୋଲ୍ଡେନ ଲାଗବା। ପୁରା ସେ ସୁନା ଶାଢ଼ୀ ବି ଦିଶୁଛେ ବି। ଏଟା ହଉଛେ ବଡିଟା। ଇତାର ଆଁଚଲ ଦେଖୁନ୍। ବହୁତ ହି ଖାସ୍ ଲାଗଲା ଦେଖୁନ୍, ଫୁଲ୍ ଟିସୁର ଗୁଟେ ୟୁନିକ୍ କଲେକ୍ସନ ଏଟା ଦେଖୁନ୍ ଆଁଚଲ। ଆର ତାର ଧଡ଼ି ଦେଖୁନ୍ କେନ୍ତା ଅଛେ। ଧଡ଼ି ବି ଦେଖୁନ୍, ଗୁଟେ ଅଲଗ କିସମର ଧଡ଼ି ଅଛେ, ବ୍ଲାଉଜରେ ଆସିଯିବା। 26,000 ଟଙ୍କା ଆସବା। ଏଟାର ପ୍ରାଇସ୍ 26,000 ଟଙ୍କା ପଡ଼ବା। 26,000 ଟଙ୍କା ଆସବା। ଫୁଲ୍ ଟିସୁ। ଆଉ ଇ କଲର କମ୍ବିନେସନ ରହେ ବି ନାଇଁ। ଟିକେ ଦେଖବେ ବେଲେ ବହୁତ ୟୁନିକ୍ ଲାଗ୍ସି। ଦେଖୁନ୍, ପୁରା ସେ ସୁନା ଶାଢ଼ୀ ପିନ୍ଧଲା ବେଲେ ଦେଖୁନ୍, ରୟାଲ କଲେକ୍ସନ ଦେଖୁନ୍, ରୟାଲ। ରୟାଲ କଲେକ୍ସନ ଅଛେ, 26,000। 26,000 ଟଙ୍କା, ଟିକେ ଜଲଦି ଜଲଦି ବୁକିଂ କରବେ। ତାରପରେ ଆସଲା ନବକୁଠି। ଏଟା ଦେଖୁନ୍, ପୁରା ଭାଇରାଲ। ଆଉ ଇହାନି ଯାହା ଷ୍ଟକ୍ ଆସଲେ ପୁରବାର ବି ନାଇଁ, ଏଟା ଫୁଲ୍ ଟିସୁ ଉପରେ ଅଛେ ଦେଖୁନ୍। ହିରୋଇନ ଯେନ୍ ପିନ୍ଧିଥିଲେ। 23,500 ଟଙ୍କା। 23,500 ଟଙ୍କାରେ ଦେଖୁନ୍ ନବକୁଠିର ଫୁଲ୍ ଟିସୁ। ବହୁତ ଜନ ପିଓର ପାଟ ଭାବିକିରି ବି ରେଟ୍ ହେଇଯାଉଛି କହୁଛନ୍, ଏଇଟା ଫୁଲ୍ ଟିସୁ। ଏଇଟା ଫୁଲ୍ ଟିସୁ। ଫୁଲ୍ ଟିସୁ ଅଛି। ଫୁଲ୍ ଟିସୁ। ତାର ପିଓର ପାଟ ନେବେ ବେଲେ 17,000, 18,000ରେ ବି ଆସିଯାଉଛି। ଏଇଟା ହଉଛି 23,500। 23,500, ଏଟା ଫୁଲ୍ ଟିସୁ। ଏଟା ତାର ଆଉ ଗୋଟେ କଲର ଅଛି। ଆଉ ଗୋଟେ କଲର କମ୍ବିନେସନରେ। ଏଟା ଆଁଚଲ, ହେ ପ୍ରାଇସ୍ ସେମ୍ ରହବା ନେ କି ଅଧିକା ରହବା ଏଟା? ଏଟା 24,000। ଏଟା 24,000 ଟଙ୍କା। ଏବେ ଦେଖମା ସିଲଭର କୋଡେଡରେ ପିଓର ସିଲ୍କ, ଫୁଲ୍ ଟିସୁ। ଫୁଲ୍ ଟିସୁ। Silver coated. ଏଟା ବି ଦେଖୁନ୍, ରେୟାରେଷ୍ଟ କଲେକ୍ସନ। ଯେନ୍ଟା କି ରୂପାର ଶାଢ଼ୀ କହିକିରି ବିକ୍ରି ହଉଛି। ଏଟା ଆଁଚଲ ଦେଖୁନ୍। ସିଲଭର କୋଟେଡ୍ ଫୁଲ୍ ଟିସୁ ଦେଖୁନ୍, ବହୁତ ହି ହେଭି ଆଁଚଲ। ଏଟା ବ୍ଲାଉଜ ବି ୱାର୍କ ଅଛି। ୱାର୍କ ଆସବା। ଏଟାର ପ୍ରାଇସ୍ ଆସବା 29,000 ଟଙ୍କା। 29,000 ଦେଖୁନ୍, 29,000 ରୁପିସ୍। ଆଉ ଡିଜାଇନର ହାତୀର ବି କାମ କରାହେଇଛି ଦେଖୁନ୍, ଫୁଲ୍ ଟିସୁ। ଏଟା ନୌକା ବିହାର ଅଛେ। କୃଷ୍ଣ ମହାପ୍ରଭୁର ନୌକା ବିହାର କରୁଛନ୍, ସିଲଭର କୋଟେଡରେ ଆଇସି। ଏଟା ବି ସିଲଭର କୋଟେଡରେ ଆସବା। ଏଟା ଦେଖୁନ୍ ଆଁଚଲ, ବୁଟା ଆଁଚଲ ଅଛି। ଏଟା ବ୍ଲାଉଜ ଅଛି। Blouse piece work. ଏଟା ହେଲା ତାର ଏଟାର ପ୍ରାଇସଟା ହିଡେନ। ହିଡେନ ରହବା। ଦେଖୁନ୍, ଯେନ୍ ମାନେ ଫୋନ କରି ପଚରାବେ। ରାଧା କୃଷ୍ଣ ଆମର ଯେନ୍ ଅଛନ୍। ମୋବାଇଲ ତ ରିଅଲ ଜଣା ନାଇଁ ଯାଉଥିବ। ନୌକା ବିହାର କରୁଛନ୍। ଏଟା ଡିଜାଇନର ଆମର ଯେନ୍ ଅଛି ବିଚିତ୍ରାପୁରୀ। ବିଚିତ୍ରାପୁରୀ। ଏଟା ଆଉ ଗୁଟେ ପିସ୍ ଆସିଯାଇଛି। ଫୁଲ୍ ଟିସୁରେ ଦେଖୁନ୍, ବହୁତ ହି କମ୍ ଆସି ଦେଖବାର୍ ଲାଗି, ଆଉ ମିଲେ ହିଁ ନାଇଁ। ଦେଖୁନ୍ କାହିଁ ଏଟା ଆଁଚଲ। ଏଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ଅଛି ଫୁଲ୍ ଟିସୁରେ। ଏଟା ହେଲା ତାର ବଡି ଦେଖୁନ୍, ବିଚିତ୍ରାପୁରୀ ଫୁଲ୍ ଟିସୁ। ଫୁଲ୍ ଟିସୁ। କେତେ ବଢ଼ିଆ ଲାଗୁଛି ଦେଖୁନ୍। ଆଉ ବେଶୀ କଲେକ୍ସନ ନାଇଁ, ଭିଡିଓଟା ଫିର୍ ବି ଅଲରେଡି ବହୁତ ହି ଲମ୍ବା ହେଇଗଲାନ। ଏ ଦେଖୁନ୍ ମିଲନ ସପ୍ତା। ଏ ଦେଖୁନ୍ ଆଁଚଲ। ଏଟା ହଉଛେ ବ୍ଲାଉଜ। ଏଟା ହେଲା ତାର ବଡି। ବଡି ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ତ ଥିଲା କିଛି ଏନ୍ତା ହିସାବରେ ଥିଲା କଲେକ୍ସନ। କଲେକ୍ସନ ଆଉ ବି ଅଛି, ଲେକିନ୍ ସବୁ କଲେକ୍ସନ ତ ଭିଡିଓରେ ଶୋ ବି କରି ନା ହୁଏ ଦେଖୁନ୍, ଆଉ ହେତ୍କି ଫିର୍ ବି ରହିଗଲା, ବାକି ଆମେ ଦେଖେଇ ବି ନା ପାରଲୁ। ସେଟା ଆପଣମାନେ ଦୁକାନେ ଭିଜିଟ୍ କଲେ ସବୁ କଲେକ୍ସନ ଦେଖି ପାରବେ। ଆଉ ଇ ଶାଢ଼ୀ ଭିତରୁ ଯେନ୍ଥିଟା ବି ପସନ୍ଦ ଲାଗଲା, ଆପଣମାନେ ଅନଲାଇନ୍ ମଗାବାର ଲାଗି ଚାହୁଁଛନ୍, ସ୍କ୍ରିନସଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ ପଠେଇକରି ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ୍ ମଗେଇ ପାରବେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟ କରୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ବେଲେ ସବସ୍କ୍ରାଇବ୍ କରୁନ୍। ତ ଏ ଭିଡିଓ ଏଣ୍ଡ କରମା, ଫିର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ। ଜୁହାର।